ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଆଜିର୍କା ହଉଛେ ନବରାତ୍ରିର ପହେଲା ଦିନ୍, ପହେଲା ନମ୍ବର୍ ଦିନ୍। ତ ଏଇଟା ଆସିଗଲା ଦଶରା ମାସ୍, ଆଉ ଦଶରା ମାସ୍ ଆସିଗଲେ କି ପୁରା ପୂଜା ପାଠ୍ ସବୁଦିନି ଚାଲିଥିସିନ। ଆଉ ଦଶରା ମାସ୍‌ଟା ଗୁଟେ ବହୁତ୍ ବଢ଼ିଆ ଲାଗ୍ସି, ପୂଜା ପାଠ୍ ସବୁ, ନବରାତ୍ରି ହେସି, ଦୁର୍ଗା ପୂଜା, ତ ବହୁତ୍ ବଢ଼ିଆ ଲାଗ୍ସି। ତ ଆମର୍ କ୍ରିଷ୍ଣା ଏଇଟା ପୂଜା କରବାର୍ ଲାଗି କଲସ୍ ରେଡି କରୁଛେ। ତ କଲସ୍‌ରେ ଦେଲା ପାଏନ୍, ତାର୍ ପରେ ଗଙ୍ଗା ପାଣି, ତାର୍ ପରେ କଲସ୍‌ରେ ଦେଲା ଗୁଆ, ହଲ୍‌ଦି ଆଉ ଲବଙ୍ଗ୍, ଇଲାଚି ଆଉ ଅକ୍ସତ୍, ଗୁଟା ଗୁଟା ଚାଉଲ୍, ତାର୍ ପରେ ଫୁଲ୍ ଆଉ ଏନ୍ତା କରି କଲସ୍ ରେଡି କଲା। ଆଉ ଆପଣମାନେ କେନ୍ତା କରି କରସନ୍ ଯେ ବି କମେଣ୍ଟରେ ବତାବେ। ଆଉ ଆମର୍ କ୍ରିଷ୍ଣା ତ ପାଇକମାଲନୁ ଦୀପ ଜାଲସି, ଆଉ ମନ୍ଦିର୍ ଯେନ୍ ଜାଗାରେ ଥିବା ସେ ଜାଗାରେ ତ ନବରାତ୍ର କରସନ୍, ବଏଲେ ଆମର୍ ଇ ପାଇକମାଲନୁ କରସନ୍, ହେଥିର୍ ଲାଗି ପାଇକମାଲନୁ ଦୀପ ଜାଲିକରି ଆଏସି, ତାର୍ ପରେ ଘରେ ପୂଜା ବିଧି କରସି। ତ କିନି ଦୁର୍ଗା ମା'ଙ୍କର୍ ମୂର୍ତ୍ତି ଗୁଟେ ବି ଆନିଥିଲା, ଆଉ ତାର୍ ପରେ ଗଣେଶ ଭଗବାନଙ୍କର୍ ମୂର୍ତ୍ତି, ଆଉ ପାଇକମାଲନୁ ସବୁ ଯାଇକରି ଦୁଇ ଭାଇ ଭଉନୀ ଗଲେ, ଆଉ ସବୁ ଜିନିଷ୍ ଆଗର୍ ଦିନୁ ଘିନି ଘୁନା କରି ଆନଲେ। ତାର୍ ପରେ କିନି ଇଟା ସଖାଲୁ ସଖାଲୁ ଦୁହି ମା ଝି ଉଠଲୁ, ଆଉ 4, 4:30 ହେଇଥିଲା, ଗାଧି ଗୁଧା କରି ତାପରେ ବି ଗାଧଲା ଆଉ ମୁଇଁ ବି ଗାଧଲି। ତ ଏଇଟା ଅରୁଆ ଚାଉଲ୍‌ରେ ହଲ୍‌ଦି ଦେଇକରି ଏଇଟା ଆସନ ବନେଇଛେ ପିଢ଼ାରେ, ତାର୍ ଉପରେ ଛିଟ୍ କପଡ଼ାଟେ ପକାଲା ହେଇଛେ। ଆଉ ଏନ୍ତା କରି କଲସ୍ ବସାସି, ଆଉ ଆପଣମାନେ କେନ୍ତା କରି ବସାସନ୍ ଯେ ବି କମେଣ୍ଟରେ ବତାବେ। ଆଉ ମନ୍ ନିର୍ମଲ୍ ଥିଲେ ସବୁ ନିର୍ମଲ୍, ଆଉ ନିଜର୍ ମନ୍ ଭିତରେ ଭଗବାନ୍ ସବୁବେଲେ ବାସ୍ କରିଛନ୍। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓକେ, ଆଉ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍‌ଟେ ଜରୁର୍ କରବେ, ଆଉ ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରିଦଉନ୍, ଆଉ ଭିଡିଓକେ ବହୁତ୍ ମାତ୍ରାନୁ ସେୟାର କରୁନ୍। ଆଉ କଏନ୍ ବି ଦେଇଥିଲା, ତ ମୁଇଁ କହେବାର୍‌କେ ଭୁଲି ଯାଇଥିଲି। ତ ଆଉ ଗଣେଶ ଭଗବାନଙ୍କର୍ ମୂର୍ତ୍ତି, ତାର୍ ପରେ ଦୁର୍ଗା ମା'ଙ୍କର୍ ମୂର୍ତ୍ତି ବସାଲା, ଆଉ ଗଣେଶ ଭଗବାନଙ୍କର୍ ଲାଗି ପଏତା ଗୁଟେ ବି ଆନିଥିଲା, ଆଉ ଦୁର୍ଗା ମା'ଙ୍କର୍ ଲାଗି ଚୁନରି। ତ ଗଣେଶ ଭଗବାନଙ୍କର୍ ତ ପ୍ରିୟ ଦୁବ୍ଲଟା, ତ ଦୁବ୍ଲଟାର ମାଲ୍ ବି ଗନ୍ଥିଥିଲା, ଆଉ ଦୁର୍ଗା ମା'ଙ୍କର୍ ଲାଗି କଲା ଦହନା ଆଉ ସବୁ ରକମର୍ ଫୁଲ୍ ଆନିକରି ଫୁଲ୍ ମାଲ୍ ଗନ୍ଥିଥିଲା। ତ ପହେଲା ଏଇଟା ଟିକେ ଗଙ୍ଗା ପାଏନ୍‌ରେ ଭଗବାନମାନଙ୍କୁ ଗୁଧେଇ ନଉଛେ, ଆଉ ତାର୍ ପରେ ବଏଠା ଜାଲିକରି ପୂଜା ବିଧି କରବା। ଆଉ 9 ଦିନ୍ ତକ୍ କିନି ଘରେ ପୂଜା ହେସି ବଏଲେ ପୁରା ଘରଟା ପୁରା କେତେ ଶାନ୍ତି ଲାଗ୍ସି ପୁରା। ଆଉ ଯେତେବେଲେ ପୂଜା ସରିଯିବା କିନି ପୁରା ଛିନା ଛିନା ଲାଗ୍ସି। ତ ପୁରା ଘରେ 9 ଦିନ୍ ତକ୍ ପୂଜା, ଦୁହି ବେଲି ପୂଜା ପାଠ୍ କରବ ବଏଲେ କିନି ଆଲତି କରବା, ପୂଜା କରବା ବଏଲେ ବହୁତ୍ ପୁରା ଘରଟା ପୁରା ଘରେ ମା'ଙ୍କର୍ ବାସ୍ କରିଛନ୍ ବାଗିର୍ ଲାଗ୍ସି। ପୁରା ଘରଟା ପୁରା କେତନି ବଢ଼ିଆ ଶାନ୍ତି ଲାଗ୍ସି। ଆଉ ଘରେ ପୂଜା ପାଠ୍ ଟିକେ କଲେ କିନି ବହୁତ୍ ବଢ଼ିଆ ଲାଗ୍ସି। ତ ଆମ୍ ପତର୍‌କେ କିନି ଚନ୍ଦନ୍ ଆଉ ହଲ୍‌ଦି ଦେଇକରି, ହଲ୍‌ଦି କହୁଛେଁ, ସିନ୍ଦୁର୍ ଦେଇକରି କିନି ଆମ୍ ପତର୍‌କେ ପୁରା ପହେଲା ସଜାଲା। ତାର୍ ପରେ ପାଣି ସବୁକେ ଦେଖାବ ହେଲା। ଆଉ ଆଗର୍ ଦିନୁ କିନି ସବୁ ଫୁଲ୍ ଫୁଲା ସବୁ ରେଡି କରିକି ରଖିଥିଲା। ତାର୍ ପରେ ବଏଠା ବସାଲା। ଆଉ ଆମର୍ କ୍ରିଷ୍ଣା କିନି କେନ୍ତା ସୁନ୍ଦର୍ ହୁଲୁହୁଲି ଦେଇ ଜାନ୍ସି, ମୁଇଁ ତ ହେନ୍ତା ନାଇଁ ଜାନେ କହୁନ୍ ତ। ଚନ୍ଦନ ଟିକେ ଟିକେ ମାଖାସି। ଆଉ ତାର୍ ପରେ ବଏଠା ବସେଇ ସାରଲା, ଆଉ କିନି ଫୁଲ୍ ମାଲ୍ ତ ଗନ୍ଥି କରି ରଖିଥିଲା। ତାର୍ ପରେ ପଦ୍ମ ଫୁଲ୍ ବି ଆନିଥିଲା। ଆଉ ସବୁ ପୂଜା ପାଠରେ କିନି ଦେଖବ ତ ପଦ୍ମ ଫୁଲ୍ ଲାଗ୍ସି। ପଦ୍ମ ଫୁଲ୍ ଗୁଟେ ଦେଇଛ ବଏଲେ କିନି ପୁରା ଘର୍ ପୁରା ପୁରି ଯାଏସି ଗୁଟେ ପଦ୍ମ ଫୁଲ୍‌ରେ। ତ ପୁଅ ଜିନ୍ତିଆକେ କିନି ପଦ୍ମ ଫୁଲ୍ ମୁଇଁ ନାଇଁ ଆନି। ଆଉ ଆମର୍ କ୍ରିଷ୍ଣା ଥିଲେ ସବୁ ଜିନିଷ୍ ଖଞ୍ଜି ନେସି, କ୍ରିଷ୍ଣା ତ ନାଇଁ ଥେ। ତ ବାବୁ ତ ହେତେ ନାଇଁ ଜାନି। ତାପନେ କରଲା ବେଲେ ଦୁହି ଭାଇ ଭଉନୀ ଗଲେ, ସବୁ ଜିନିଷ୍ ଘିନି କରି ଆନଲେ। ଆଉ ତାର୍ ପରେ ବଏଠା ବଏଠି ବସି ସାରଲା। ତାର୍ ପରେ ଭଗବାନଙ୍କୁ କିନି, ଦୁର୍ଗା ମାତାଙ୍କୁ, ଗଣେଶ ଭଗବାନଙ୍କୁ ସିନ୍ଦୁର୍, ତାର୍ ପରେ ଚନ୍ଦନ୍ ମଖଉଛେ। ତାର୍ ପରେ କିନି ଇଟା ଯେନ୍ ବେଟି ଥିଲା ଗୁଟା ଚାଉଲ୍, ଅକ୍ସତ୍, ଆଉ ଗଣେଶ ଭଗବାନଙ୍କର୍ ପ୍ରିୟ ତ ଦୁବଲଟା, ତ ଦୁବଲଟାର ମାଲ୍ ବି ଗୁନ୍ଥିଥିଲା। ତାର୍ ପରେ ପଏତା ବି ଭଗବାନଙ୍କୁ ଦେଲା। ତାର୍ ପରେ ମା'ଙ୍କର୍ ଲାଗି ଯେନ୍କି ସିଙ୍ଗାର୍ ଆନିଥିଲା ଆଉ ଚୁନରି, ଆଉ କିନି ଶୈଳପୁତ୍ରୀ ମାତାଙ୍କର ନବରାତ୍ରିର ପହେଲା ପୂଜା। ତାର୍ ପରେ ମା ପିନ୍ଧସନ୍ ଧଲା ଧଲା ଶାଢ଼ୀ। ତାର୍ ପରେ କିନି ପଦ୍ମ ଫୁଲ୍ କେନ୍ତା ସୁନ୍ଦର୍ ଦିଶୁଛେ। ଆଉ ମୁଇଁ ବି ଦୁହି ମା ଝି ଉଠଲୁନ 4:30, 4 ବଜେନୁ, ଗାଧଲୁ ଆଉ ସୁଜି ହଲୁଆ ବନେଇଥିଲି। ପହେଲା ଦିନ ସୁଜି ହଲୁଆ ଆଉ ପୁରା ଖାଣ୍ଟି ଦେଶୀ ଗାଏର ଘି ପେନ୍ ଛଡ଼େଇଥିଲା। ତ ପାନ୍ ପତର୍‌ରେ କିନି ପେନ୍, ମା'ଙ୍କର୍ ପ୍ରିୟ ପାନ୍ ପତର୍, ତ ପାନ୍ ପତର୍‌ରେ ପେନ୍ ଛଡ଼ାସନ୍ ନବରାତ୍ରି, ସବୁଦିନ ନବରାତ୍ରିକେ। ଆଉ ଇଟା ଆମର୍ କ୍ରିଷ୍ଣାର 2 ନମ୍ବର୍ ବରଷ୍ ନବରାତ୍ରି। ଆଉ ଆମର୍ କ୍ରିଷ୍ଣା ଭାଇଜୁନ୍ତିଆ ବି କରସି। ଆଉ ଯେନ୍ ଦିନୁ ଆମର୍ କ୍ରିଷ୍ଣା ଭାଇଜୁନ୍ତିଆ କଲାନ କିନି, ମୁଇଁ ଆମର୍ ଘରକେ ନାଇଁ ଯିବାର୍। ଆଉ ନିଜର୍ ଝି କରୁଥିବା ଆଉ ତାର୍ ଖଞ୍ଜା ଛାଡ଼ିକରି ଇ ଲୁକର୍ ମା ଘରକେ ଯିବ କେଁ? ଆଉ ମା ହିଁ ଝିର୍ ମନ୍ ବୁଝ୍ସି। ତ ଆମେ ଯେତେବେଲେ, ମୁଇଁ ଯେତେବେଲେ ଭାଇଜୁନ୍ତିଆ କରୁଥିଲି କିନି, ଆମର୍ ଘରକେ ଯାଏ, ମୋର୍ ମା ସବୁ ଖଞ୍ଜା କରିନିଏ ଆଉ ଇ ଲୁକ୍କୁ କିଛି କରବାର୍କେ ନାଇଁ ପଡ଼େ। ତ ହେନ୍ତା ନିଜର୍ ଝି କରବା, ମା ତ କରବା। ଆଉ ସବୁ ଜିନିଷ୍ ନାଇଁ ଖଞ୍ଜି ନେବ, ନାଇଁ କରବ ବେଲେ ଆଉ ନିଜେ ଉପାସ୍ କରିଥିବା ଆଉ ଥୁଡ଼େ କରିପାରବା କେଁ? ତାର୍ ପରେ ଏଇଟା ଯେତେ ଯେନ୍ ସିଙ୍ଗାର୍ ଆନିଥିଲା, ସେଥି ବି ଚନ୍ଦନ୍ ଆଉ ସିନ୍ଦୁର୍ ମଖେଇ ନଉଛେ। ଆଉ ତାର୍ ପରେ ମା'ଙ୍କର ଆସ୍ଥାନନୁ ଇଟା ଥୁଇସନ୍। ଆଉ ଏନ୍ତା କରି ନବରାତ୍ରିର ଜିନିଷ୍ ସବୁ ଆନିଥିଲା। ଆଉ ଯେନ୍ମାନେ ବି ନବରାତ୍ରି କରସନ୍, କେନ୍ତା କରି କରସନ୍ ଯେ ବି କମେଣ୍ଟରେ ବତାବେ। ଆଉ ମନ୍ ନିର୍ମଲ୍ ଥିଲେ ସବୁ ନିର୍ମଲ୍, ଆଉ ଭକ୍ତି ଭାବେ ସବୁ ଏ। ମନ୍ ଭିତରେ ଭକ୍ତି ଥିଲେ ଭଗବାନ୍ ସବୁ ଜାନୁଛନ୍, ସବୁ ଦେଖୁଛନ୍। ଆଉ ଇଆଡ଼େ ଦେଖୁନ୍ ପାନ୍ ପତର୍, ଆଉ ପାନ୍ ପତର୍ରେ କିନି ଭୋଗ୍ ଛଡ଼ାସନ୍। ଆଉ ଯେନ୍ ଭୋଗ୍ ଛଡ଼ାବ, ମୁଇଁ ତ ସୁଜି ବନେଇଥିଲି, ତାର୍ ପରେ ଦେଶୀ ଗୁଆ ଘି ଥିଲା, ତାର୍ ପରେ କିନି ବତାସା ଆନିଥିଲା, ମା'ଙ୍କର ପ୍ରିୟ ଭୋଗ ହଉଛେ ବତାସା। ଆଉ ସେଥି ଦେଲା ଲବଙ୍ଗ୍ ଆଉ ଇଲାଚି, ଆଉ ସେଟାକେ ପାନ୍ ଭାଙ୍ଗି କରି କିନି ସେଟାକେ ଯେନ୍ ନୂଆ ଦୀପ ଆନିଛେ, ସେ ଦୀପରେ ହୋମ୍ କରସନ୍। ତ ୟୁଟ୍ୟୁବ୍ ଦେଖଲେ ଯେ ଯେନ୍ତା ବତାଲା କହୁନ୍ ତ, ସଭେ ଅଲଗା ଅଲଗା ପ୍ରକାରର ବତାସନ୍। ତ ୟୁଟ୍ୟୁବ୍ରେ ହିଁ ସବୁ, ଇହାଦେ ସବୁ ଜିନିଷ୍ ଜାନି ହଉଛେ, ଶିଖି ହଉଛେ। ଆଉ ନିଜେ ଯେନ୍ତା ଜାନବ ହେନ୍ତା ତ ପୂଜା କରବ। ତ କେନ୍ଟା ଭୁଲ୍ ଭାଲ୍ ହେଇଗଲେ ଭଗବାନ୍ ସବୁ ଜାନୁଛନ୍, ସବୁ ଦେଖୁଛନ୍, ତ ସେ ହିଁ କ୍ଷମା କରବେ। ତ ଘରେ ପୂଜା ଟିକେ ନାଇଁ କରବ, ଉପାସ୍ଟେ କରିଥିବ, ଘରେ ପୂଜା ଟିକେ ନାଇଁ କରବ ବେଲେ ବି ଭଲ୍ ନାଇଁ ଲାଗେ। ତ ସୋଚ୍ ଯିବ, ସେନୁ ଦୀପ ଗୁଟେ ଜାଲିକରି ଆସ୍ବ ବେଲେ ହେଟା ତ ଭଲ୍ ନାଇଁ ଲାଗେ। ହେଥିର୍ ଲାଗି ଘରେ ସବୁ ଖଞ୍ଜା ବିଞ୍ଜା ଆନ୍ସି ଆଉ ଫିର୍ ଘରେ ନିଜେ ପୂଜା କରସି। ଆଉ କେନ୍ତା କରି 9 ଦିନ୍ ପୁରା କଟି ଯାଏସି ଯେ କିନି ପୁରା ଜନା ନାଇଁ ଯାଏ। ସକାଲୁ ଗାଧବ, ପୂଜା ଖଞ୍ଜା କରବ ବେଲେ ସେଥି ଦିନ୍ଟା ପୁରା ଭଲ୍ ଲାଗ୍ସି। ଆଉ ସେଥିର୍ ଖଞ୍ଜା ବିଞ୍ଜା କରୁଥିବ ବେଲେ କିନି ବଢ଼ିଆ ଲାଗ୍ସି। ତ ଇଟା 2 ବରଷ୍ ହେଇଗଲାନ ଆମର୍ କ୍ରିଷ୍ଣା ନବରାତ୍ରି କରବାର୍ଟା। ବେଲେ ଏଟା କିନି ପାନ୍ ପତର୍, ମା'ଙ୍କର୍ ପାନ୍ ପତର୍ ପ୍ରିୟ ଆନ୍, ବେଲେ ଏଟାକେ ପାନ୍ ଭାଙ୍ଗି ନେଲା, ତାର୍ ପରେ ଯେନ୍ ନୂଆ ଦୀପରେ ସେଟାକେ ଘି ଦେଇକରି କିନି ହୋମ୍ କରସନ୍। ତାର୍ ପରେ କିନି ଆଲତି, ଇଟା ହୋମ କରି ସାରଲା, ତାର୍ ପରେ ଆଲତି। ତ ଇ ଭିଡିଓ କିନି ମୁଇଁ ଦୁଇଥର୍ ମୁଇଁ ଡାଉନଲୋଡ୍ କଲି, ଆଉ କେନ୍ତା ଯେ କିନି ଫିର୍ ଡିଲିଟ୍ କରବାର୍କେ ପଡ଼ଲା। ତ ଫିର୍ କେନ୍ତା ହେବା ଯେ କିଏ ଜାନେ। ତ ସବୁ ହୋମ୍ ହୁମା କରି ସାରଲା, ପେନ୍ ଛଡ଼େଇ ସାରଲା, ତାର୍ ପରେ ଆଲତି। ତ ଭିଡିଓରେ ଭଏସ୍ ଦେବାର୍କେ ପଡୁଛେ, ନାଇଁ ହେଲେ ଇହାଦେ କିନି ଆଲତିର ଭଜନ୍ ଭଲ୍ ଲାଗ୍ସି, ତ ଭଜନ୍ ବାଜୁଥିଲା, ହେଥିର୍ ଲାଗି ମତେ ମ୍ୟୁଟ୍ କରବାର୍କେ ପଡ଼ଲା ଆଉ ଭଏସ୍ ଦେବାର୍କେ ପଡୁଛେ। ଆଉ ଭଏସ୍ ନାଇଁ ଦେବ ବେଲେ ଫିର୍ କପିରାଇଟ୍ ହେଇଯାଏସି। ତ ଏଡ଼େ ଦୁଃଖେ ଭିଡିଓଟେ ବନେଇଥିବ, ପୋଷ୍ଟ ନାଇଁ କରବ ବେଲେ ତ ଭଲ୍ ନାଇଁ ଲାଗେ, ଆଉ ଫିର୍ ସେଟା କପିରାଇଟ୍ ହେଇଗଲେ ତ ଆଉ ବାଧି ଯାଏସି, ହେଥିର୍ ଲାଗି ଭଏସ୍ ଦେବାର୍କେ ପଡ଼୍ସି। ତ ଏନ୍ତା ଚ୍ୟାନେଲ୍ରେ, ମୋର୍ ଚ୍ୟାନେଲ୍ରେ ଯୁଡ଼ି କରିଥାଉନ୍, ମୁଇଁ 9 ଦିନ୍ର ଯେନ୍ଟା ଭିଡିଓ ହେବା ଆପଣମାନଙ୍କର୍ ସାଙ୍ଗେ ସେୟାର୍ କରମି। ତ ଭିଡିଓକେ ଏନ୍ଜୟ କରୁନ୍ ଆଉ ମୋର୍ ଚ୍ୟାନେଲ୍ରେ ଯୁଡ଼ି କରିଥାଉନ୍। ଯେନ୍ ଥର ଯେନ୍ଟା ହେବା ନୂଆ ନୂଆ ଭିଡିଓମାନେ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରମି। ତ ଭିଡିଓକେ ଦେଖୁନ୍ ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ କରବାର୍ଟା ନାଇଁ ଭୁଲବେ, ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ କିନି ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ ଆଉ ଭିଡିଓକେ ବହୁତ ମାତ୍ରାନୁ ସେୟାର୍ କରବେ। ତ ଆଜିର ଭିଡିଓ ଏତ୍କି, ଫିର୍ ଦେଖା ହେମା ନ୍ୟୁ ଆଣ୍ଡ ଫ୍ରେଶ୍ ଭିଡିଓରେ। ତ ଭିଡିଓକେ ଇନୁ ରଖୁଛେଁ। ଜୟ ମାତା ଦି, ଜୟ ମା ଶୈଳପୁତ୍ରୀ।